ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ସଂଯୁକ୍ତା ପ୍ରଧାନ, ଆପଣମାନଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କୁ ବତାମି ଆମର୍ ପଶ୍ଚିମ ଓଡ଼ିଶାର ଗୁଟେ ଫେମସ୍ ରେସିପି ଚାଉଲ୍ ବରା। ଚାଉଲ୍ ବରା ଖାଇବାର୍ ଲାଗି ଯେତ୍କି ଟେଷ୍ଟ, ବନାବାର୍ ଲାଗି ବି ସେତ୍କି ହିଁ ଇଜି। ତ ଆସୁନ୍ ଦେଖମା ମୁଇଁ କେନ୍ କେନ୍ ଜିନିଷ୍କେ ନେଇକିରି ବନେଇଛେଁ ଚାଉଲ୍ ବରା। ଦେଖୁନ୍, ଇନ ମୁଇଁ ଉଷନା ଚାଉଲ୍ ନେଇଛେଁ 4 କପ୍, ଆଉ ବିରି ନେଇଛେଁ, ଯେନ୍ କପ୍ରେ ମୁଇଁ ଚାଉଲ୍ ମାପିଥିଲି, ସେ କପ୍ରେ ହିଁ ଚାର୍ ଭାଗର୍ ଭାଗେ ବିରି, ମତଲବ୍ ଏକଦମ୍ ଟିକେ ନ ବିରି ଲାଗ୍ସି ଆମର୍ ଚାଉଲ୍ ବରାରେ। ସେଟାକେ ମୁଇଁ ରାତିରେ ବୁତରେଇ ଦେଲି ଆଉ ସକାଲୁ ଗ୍ରାଇଣ୍ଡିଙ୍ଗ କରିଦେଲି। ଆମେ କାଣା ନା ଚାଉଲ୍ ଆଉ ବିରିକେ ଲଗଭଗ୍ 7-8 ଘଣ୍ଟା ତକ୍ ବୁତରାଲେ ବହୁତ ଭଲ୍ ହେସି। ଉଷନା ଚାଉଲଟା ଟିକେ ବୁତରିବାର୍ ଲାଗି ଟାଇମ୍ ନେସି, ତ ସେଥିଲାଗି ରାତିରୁ ବୁତରେଇକିରି ସକାଲୁ ବାଟଲେ ଭଲ୍ ହେସି। ବାଟିକିରି ମୁଇଁ ତାକେ ଫେର୍ ଘଣ୍ଟେ ତକ୍ ରଖିଦେଲି ବାହାରେ। ତାପରେ ଆମେ ସେଟାକେ ଲଗଭଗ୍ 5ରୁ 7 ମିନିଟ୍ ତକ୍ ଫେଣ୍ଟି ଦେମା। ମୋର୍ ଫେଣ୍ଟବାରଟା ଲଗଭଗ୍ 7 ମିନିଟ୍ ହେଇଗଲାନ। ଦେଖୁନ୍, ଫେଣଟା ପୁରା ଭଲସେ ଆସିଯାଇଛେ, ପୁରା ଫ୍ଲପି ହେଇଯାଇଛେ। ଏବେ ଏଥିରେ ଆମେ ଏକ ଚୁଟକି ସୁଢ଼ା, ଅଧା ଚାମଚ ଜୁଆଣି ଆଉ ଟେଷ୍ଟ ହିସାବେ ନୁନ୍ ଦେଇକିରି ଆମେ ତାକେ ଗୁଲେଇ ଦେମା, ମିକ୍ସ କରିଦେମା ସବୁକେ ଆମେ। ଏବେ ବରା ଛାନମା ଆମେ। ଗ୍ୟାସ୍ରେ ମୁଇଁ ତେଲ୍ ବସେଇ ଦେଇଥିଲି, ତେଲ୍ ପୁରା ଗରମ ହେଇଯାଇଥିଲା। ବରା ଯେତେବେଲେ ଆମେ ଛାନମା, ତେଲ୍ ପୁରା ଗରମ ରହିବାର କଥା, ଆଉ ଆରମ୍ଭରୁ ଶେଷ ତକ୍ ଆମେ ତେଜ୍ ଆଞ୍ଚରେ ହିଁ ଚାଉଲ୍ ବରା ବନାମା। ବରାର ସାଇଜ୍ ଦେଖୁନ୍, ଇଟା ହିଁ ପରଫେକ୍ଟ ସାଇଜ୍। ଚାଉଲ୍ ବରାଟା ବେଶୀ ବଡ଼୍ କଲେ ବି ମାନେ ହେତେ ଭଲ୍ ନି ହୁଏ। ମତେ ତ ଇ ସାଇଜ୍ ହିଁ ଭଲ୍ ଲାଗ୍ସି। ଆପଣମାନଙ୍କୁ ଯେନ୍ ସାଇଜ୍ ଭଲ୍, ଆପଣମାନେ ସେ ସାଇଜ୍ କରିପାରବେ। ତେଲ୍ରେ ଯେତ୍କି ଧରବା, ଆମେ ସେତ୍କି ବରା ପକେଇଦେମା। ବରାକେ ଲେଉଟେଇ ଦେମା। ଏବେ ଆର ସାଇଡ୍ ବି ହେଇଗଲାନ। ଏବେ ବରା ବାହାର କରି ଆନମା ଆମେ। ଇ ପ୍ରୋସେସ୍ରେ ମୁଇଁ ମୋର୍ ସବୁ ବରା ବନେଇଦେଲି। ବରା ଏକଦମ୍ କ୍ରଞ୍ଚି ହେଇଛେ, ଆପଣମାନେ ସାଉଣ୍ଡ ଶୁନି ପାରୁଥିବେ। ବରାର ସାଉଣ୍ଡରୁ ହିଁ ଜଣା ପଡୁଛେ ଯେ ବରା ଏକଦମ୍ ପରଫେକ୍ଟ ହେଇଛେ। ଆଉ ହଁ, ବରା ଯଦି ଏନ୍ତା ଲାଗିଗଲେ ବି ଡରବାର୍ କିଛି ନିନ, ହାତେ ଇଜିଲି ଛାଡ଼ି ଯାଏସି। ଦେଖୁନ୍, ହାତେ ଛଡ଼େଇକିରି ବି ଏକଦମ୍ ଗୁଟା ଗୁଟା ହେଇକିରି ବରା ରହିସି। ଚାଉଲ୍ ବରାକେ ଆପଣମାନେ ଟମାଟୋ ଚଟନି କି ଆଲୁ ଚନା ତରକାରୀ ଯେନ୍ଥିରେ ବି ଖାଇପାରବେ। ଉପରେ ଏକଦମ୍ କ୍ରଞ୍ଚି ଆଉ ଭିତର ପୁରା ସଫ୍ଟ ରହିସି। ଆପଣମାନଙ୍କୁ ଯଦି ମୋର୍ ରେସିପିଟା ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବଟେ ବି କରିଦେବେ, ବେଲ୍ ବଟନ୍ ବି ଦବେଇ ଦେବେ। ବାଏ ଫ୍ରେଣ୍ଡସ୍, ଫେର୍ ମିଲମା ଗୁଟେ ଦୁସରା ଭିଡ଼ିଓରେ।